ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ମୁଇଁ ଅନୁ ଆପଣମାନକୁ ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଅନ୍ସ ବ୍ଲଗ୍‌କେ। ଆଉ ଆଶା ଯେ ସମସ୍ତେ ଭଲରେ ଥିବେ ଆଉ ଆମେ ବି ଭଲରେ ଅଛୁ। ତ ଫ୍ରେଣ୍ଡସ୍, ଚାଲୁନ୍ ଫିର୍ ଆଜିର ବ୍ଲଗ୍ ଷ୍ଟାର୍ଟ କର୍ମା। ଫ୍ରେଣ୍ଡସ୍, ରନ୍ଧାବଢ଼ା କିଛି ନାଇଁ କରବାର୍ ତାଲ୍, ଇହାଦେ ମୁଇଁ ନାସ୍ତା କଲି ଆଉ ଟିକେ ଲେଟ୍ରେ ରାନ୍ଧମି, ଭଲ୍ ନାଇଁ ଲାଗ୍ବାର୍ ବୋଲିକିନା, ତ ହେଥିର୍ଲାଗି ରନ୍ଧାବଢ଼ା ଷ୍ଟାର୍ଟ ନାଇଁ କରବାର୍ ତାଲ୍। ଆରୁ ହେନ୍ତା ହିଁ ଆମେ ଲେଟ୍କେ ଖାଏସୁଁ ବଏଲେ ହେଥିର୍ଲାଗି ଟିକେ ଧୀରା ସୁସ୍ତା ରାନ୍ଧସି। ତ ସ୍ୱିଟି ଆଜି ସ୍କୁଲ ଯାଇଛେ ଆଉ ନିଶା ଘରେ ଅଛେ, ମୋବାଇଲ୍ ଦେଖୁଛେ। ଆଉ ଚାଲୁନ୍ ଫିର୍ ରନ୍ଧାବଢ଼ା ଷ୍ଟାର୍ଟ କରସି, ଫିର୍ ଆପଣମାନକର୍ ସାଙ୍ଗେ କଥା ଲାଗମି। ତ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍ ଆଉ ଏନ୍ଜୟ କରୁନ୍। ତ ଫ୍ରେଣ୍ଡସ୍, ଇଟା କାଲି ରାତିର୍ ଭିଡ଼ିଓ ଆଏ, ଆଉ ସ୍ୱିଟି ଖାଇଲା ବେଲେ ଦେଖୁନ୍, କେନ୍ତା କିନା ଖାଉଛେ। ଇଟା ସୁଟ୍ କରୁଛେ ବୋଲିକିନା ଜାନଲା ଆଉ କେନ୍ତା କିନା ଖାଉଛେ। ମୁଇଁ ଖାଉଛେ ଆଉ କାଏଁଯେ ସୁଟ୍ କରୁଛୁ କହୁଛେ ଏଟା। ଆଉ ନିଶାକେ ଦେଖୁନ୍ କେନ୍ତା ହଉଛେ ଯେ, ଭାତ୍ ଖାଇବାର୍ ଲାଗି କହିଲି ଯେ କାଣା କହୁଛେ ଯେ, ଚାଲୁନ୍ ସୁନମା। ଭାତ ଖାଇବା ମୋବାଇଲ୍ ଦେଖୁଛ? ହଁ? ଏଇ। ନିଶା, ଚାଲ୍, ଭାତ ଖାଇବା ଚାଲ୍। ଚାଲ୍। ଭାତ ଖାଇବା ମୋବାଇଲ୍ ଦେଖୁଛ? ଚାଲ୍ ହୋ। ଭାତ ଖାଇବା ଚାଲ୍ ନା। ଭାତ ଖାଇବା ଚାଲ୍। ଉଠି ନାଇଁ ପାରୁ ଏଟା। ପାଠ ପଢ଼ି ଦଉଥିଲି ସାଙ୍ଗେ। ଏନେ ସବୁ। ଉଠ ଗୋ। ଭାତ ଖାଇବୁ ଚାଲ୍ ବୋଲେ ନାଇଁ, ନାଇଁ, ନାଇଁ ବୋଲୁଛେ ରେ, ମତେ ଟୁନଟୁନ। ଖେଲୁଛୁ? ହଁ? ଇ ମୋବାଇଲ୍ ଧରଲା ବେଲେ ୟୁଟ୍ୟୁବ୍ ଦେଖବା, ନାଇଁ ତ ଗେମ୍ ଖେଲୁଛେ, ଇଟା ଦେଖୁନ୍। ମୁଇଁ କେଭେ ଖେଲେ ନାଇଁ ଗେମ୍, ମତେ ହେନ୍ତା ପସନ୍ଦ ହିଁ ନାଇଁ ଲାଗେ। ଇ ଛୁଆ ଦେଖୁନ୍ କେନ୍ତା ଗେମ୍ ଖେଲୁଛେ ଇଟା। ଜିତଲୁ? ଆମେ ଇତାର୍ ଏଡ଼େ ବେଲେ ଆମେ କିଛି ନାଇଁ ଜାନିଥିଲୁ, ବାକି ଇ ଛୁଆମାନେ ଦେଖୁନ୍ ଗେମ୍ ଖେଲୁଛନ୍। ଆମର୍ ଟାଇମ୍‌ରେ ଆମେ ଏଡ଼େ ମୋବାଇଲ୍ ବି ନାଇଁ ଧରିଥେଇ। ଏମାନେ ଦେଖୁନ୍ କେଡ଼େ ବେଲୁ ମୋବାଇଲ୍ ଦେଖୁଛନ୍, ଖେଲୁଛନ୍। ତ ଫ୍ରେଣ୍ଡସ୍, ଇଟା ଦେଖୁନ୍ ଫିର୍ ରନ୍ଧାବଢ଼ା ଷ୍ଟାର୍ଟ ହେଲା। ଆଉ ଇଟା ଦେଖୁନ୍ ଆଲୁ ଭାଜିଛେଁ, ଆଉ ରାତିରେ କୁବି ତରକାରୀ ଅଛେ। ଏବେକା ଇଟା ଆଲୁ ଟିକେ ଭାଜି ଦେସି। ପଖାଲ୍ ଦୁଇଟା ଅଛେ, ବାସି ପଖାଲ୍। ସେଥିର୍ ଲାଗି ଇଟା ଆଲୁ ଟିକେ ଭାଜିଦେଲି। ଯେ ପଖାଲ୍ ଖାଇବା ବେଲେ ସେ ଇଟା ଆଲୁ ଭଜା ଖାଇବା। ଆଉ ଇଟା ଦେଖୁନ୍ ବଡ଼ି ଖଟା ଟିକେ ବନାଲି। ତ ଦେଖୁନ୍, ତେଲ୍ ଗରମ ହେଲା ପରେ ବଡ଼ିକେ ଭାଜିଦେଲି। ଇଟା କଖାରୁ ବଡ଼ି ଆଏ। ବହୁତ ଦିନ ଇଚ୍ଛା ଲାଗଲା ବନାମି ବନାମି ବୋଲି ନାଇଁ ବନେଇଥିଲି। ତ ଇଟା ଦେଖୁନ୍, ଭାଜି ସାଇଲି ଆଉ ଗିନା ଗୁଟେ ରଖିଦେଲି। ଫିର୍ ତେଲ୍ ଟିକେ କଡ଼େଇରେ ଦେଇକିନା ଏଟା ସୁର୍ଷୋ ଦେଇଦେଲି। ତାପରେ ଶୁଖା ମିର୍ଚା ଗୁଟେ ଦେଇଦେଲି। ଆଉ ଇଟା ଉଇଲ୍ ଗୁଟେ ନେଇଛେଁ, ଉଇଲ୍ ଗୁଟେ କାଟିକିନା ଏଟା ଦେଖୁନ୍ ଭାଜୁଛେଁ। ବ୍ରାଉନ୍ ବ୍ରାଉନ୍ ହେଇଗଲା ପରେ ନିକେଁ ସେଥିରେ ଟମାଟୋ ଦେଇଦେମା। ତ ଦେଖୁନ୍, ଏଟା ଫାଇନାଲି ବ୍ରାଉନ୍ ହେଇଗଲା ପରେ ସେଥିରେ ଏଟା ଟମାଟୋ ଯୁଡ଼େ ଦେଇଦେଲି, ବଡ଼ଟା ଗୁଟେ ଆଉ ଛୋଟଟା ଗୁଟେ, ଆଉ ସେଥିରେ ଏଟା ନୁନ୍ ହଲ୍ଦି ଦେଇଦେଲି। ଦେଖୁନ୍, ନୁନ୍ ହଲ୍ଦି ଦେଇକିନା ଟିକେ ଫ୍ରାଏ କରିଦେଲି। ଟମାଟୋ ସିଝିଗଲା ପରେ ସେଥିରେ ସେ ବଡ଼ିକେ ଦେଇଦେମା। ତ ଏଟା ଟମାଟୋ ସିଝିଗଲା ପରେ ଦେଖୁନ୍ ବଡ଼ିକେ ଦେଇଦେଲି ଆଉ ଟିକେ ଫ୍ରାଏ କରିଦେଲି। ନୁନ୍ ହଲ୍ଦି ଟିକେ ଯେନ୍ତା ବଡ଼ିରେ ଭେଦବା ହେନ୍ତା ଟିକେ ଫ୍ରାଏ କରିଦେଲି ଆଉ ପାଣି ଟିକେ ଦେଇଦେଲି। ଯେନ୍ ଗିନାରେ ବଡ଼ି ନାଇଁ ଥିଲା, ହେ ଗିନାରେ ଗୁଟେ ଗିନା ପାଣି ଦେଇଦେଲି। ଏଟା ବୋଇଲେ ଏଟା ଠିକ୍ ନୁନ୍ ହଲ୍ଦି ଭେଦି ଯିବା ବଡ଼ିରେ ବୋଲିକିନା। ଆଉ ଏଟା ଟିକେ ଫୁଟିଗଲା ପରେ ରେଡ଼ି ହେଇଯିବା ଆମର୍ ବଡ଼ି ଖଟା। ଖରା ଦିନେ ନା ବହୁତ ବଢ଼ିଆ ଲାଗ୍ସି। ଆଉ ଯେନ୍ ଦିନ ତୁନ୍ ଶାଗ୍ ବି ସରି ଯାଇଥିବା ବୋଇଲେ ଏଟା ଆଡ଼ଜଷ୍ଟ କରବାର୍ ଲାଗି ବହୁତ ବଢ଼ିଆ ରେସିପି ଆଏ। ତ ଦେଖୁନ୍, ଫାଇନାଲି ରେଡ଼ି ହେଇଗଲା ଆମର୍ ବରି ଖଟା। ବହୁତ ଟେଷ୍ଟି ଲାଗୁଥିଲା, ବହୁତ ଦିନ ପରେ ଖାଇଲି ଯେ। ଆଉ ଇଟା ସୁଇଟି ଆଲୁ ଖାଇମି, ପଖାଲ୍ ଭାତ୍ ଖାଇମି ବୋଲୁଥିଲା, ତ ହେଥିର୍ ଲାଗି ଆଲୁ ଏଟା ଭାଜିଦେଲି। ଆଉ ଇଟା ଦେଖୁନ୍, ଖେଲୁଛନ୍ ଦୁଇ ପଟ, ଖାଇ ଖୁଆ ସାଇଲେ ଆଉ ଇଟା ଖେଲୁଛନ୍। ସୁଇଟିକେ ଯାରେ ଟିକେ ପାଠ୍ ପଢ଼ବୁ ବୋଲି କହିଲି ଯେ ଇଟା ଖେଲୁଛେ ଦେଖୁନ୍। ସେ ସବୁବେଲେ ନା ଖେଲବାର୍ ମୁଡ଼େ ଏକା ଥିସି ନ, କେତେବେଲେ ବି ପଢ଼ବି ନାଇଁ। ଯଦି ତାକେ ଏନ୍ତା ପିଟମି ବୋଲିକିନା କହିକିନା ଡରାଲେ ଟିକେ କେତେବେଲେ କେନ୍ତା ପଢ଼ସି, ନାଇଁ ହେଲେ ସବୁବେଲେ ସେ ଖେଲବାର୍ ମୁଡ଼େ ଥିସି। ନିଶା ତ କଥା ନାଇଁ କହି ଜାନବାର୍, ହେତାକେ କାଣା ହେଲେ ପାଠ୍ ପଢ଼ାମା। କଥା କହି ଜାନଥିଲେ କେନୁ ପାଠ୍ ପଢ଼ାଲେ ବି ଲାଭ୍ ହେତା। ସେ ତ ନିଶା ବି ଖେଲୁଥିସି, ସେ ତ ଛୁଆ ଲୋକ୍ ଖେଲବା ଏକା। ଇ ତ ପାଠ୍ ପଢ଼ୁଛେ ସୁଇଟି, ଫିର୍ ବି ସେ ତାର୍ ସାଙ୍ଗେ ସାଙ୍ଗେ ହେଇକିନା ଏଟା ସବୁବେଲେ ଖେଲୁଥିସି ନ। ଏ ପଛେ ଖେଲବୁ ଯା। ହୋମୱାର୍କ ପହିଲା ସାରି ଦେ, ତାରପରେ ପଛେ ଖେଲବୁ ଯା। କିସ୍ ଲେଖବା? ହ୍ୟାଲୋ ଫ୍ରେଣ୍ଡସ୍, ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ତ ଫ୍ରେଣ୍ଡସ୍, ତାନିଶା କହୁଛେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ବୋଲି। ତ ଫ୍ରେଣ୍ଡସ୍, ଇଟା ସୁଇଟିକେ ତାକର୍ ସ୍କୁଲରେ ଲେଖବାର୍ ଲାଗି କହିଲେ ଯେ ଦେଖୁନ୍ ଇଟା କେନ୍ତା କିନା ଲେଖିଛେ। ହସି ହସି ଗଡ଼ି ଯିବେ ତାର୍ ପାଠ୍ ପଢ଼ା ଦେଖିକି। ଫ୍ରେଣ୍ଡସ୍, ସୁଇଟିକେ ହୋମୱାର୍କ ଦେଇଛନ୍ ତାକର୍ ସ୍କୁଲରେ, ତ ଇଟା ହୋମୱାର୍କ କରୁଛେ ଦେଖୁନ୍, ହସି ହସି ଗଡ଼ି ଯିବେ ଯେନ୍ତା କିନା ଲେଖୁ। ତୋର୍ ନାଁ କାଣା? ସମୀକ୍ଷା। ସମୀକ୍ଷା, ଆଉ ଟାଇଟଲ କିଏ ଲେଖବା? ଟାଇଟଲ ବୋଲେ କାଣା? ଟାଇଟଲ ବୋଲେ ଭୋଇ। ଭୋଇ। ସମୀକ୍ଷା ଭୋଇ। ମମି। ଓ। ମାମି। କାଣା ଲେଖିଲୁ, ପଢ଼ି ଦେ। ସମୀକ୍ଷା ଭୋଇ। ଫାର୍ଷ୍ଟରୁ ପଢ଼। ମାମି, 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 ସମୀକ୍ଷା ଭୋଇ। ଗୁଡ୍ ଗାର୍ଲ। ତାପରେ କାଣା ଅଛି ଏଟା? I am, I years old. FIVE। FI VE, five. FIVE, five ଲେଖଲେ ବି ଚଲବା, ନାଇଁ ହେଲେ ଫାଇଭ୍ ଲେଖଲେ ବି ଚଲବା। ଫାଇଭ୍ ଲେଖ। ଲେଖ। ଏଲ, ଭୁଲିଗଲା। ଭୁଲିଗଲା। ଲିଭା, ଭଲସେ ଲେଖ। ସେ ନାଇଁ। ନାଇଁ। ପେସେଞ୍ଜର କେଉଁ ନା? ନିଶା, ଚା ଟିକେ ବନା ପିମା। ତ ଫ୍ରେଣ୍ଡସ୍, ଆଶା ଅଛି ଆମର୍ ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗିଥିବା ବୋଲି, ଆଉ ଯଦି ଭଲ୍ ଲାଗଲା ବୋଲେ ପ୍ଲିଜ୍ ଭିଡ଼ିଓକେ ଲାଇକ୍ ଟେ କରିବେ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିବେ। ତ ଆଜିର ଭିଡ଼ିଓକେ ଏତ୍କି ଏଣ୍ଡ କରୁଛେଁ, ଦେଖାମା ଫିର୍ ଆଉ ଗୁଟେ ନ୍ୟୁ ଭିଡ଼ିଓରେ। Thank you for watching, bye bye.